ହ୍ୟାଲୋ ଫ୍ରେଣ୍ଡ, ସୁପ୍ରଭାତ, ଜୟ ଜଗନ୍ନାଥ। ଆପଣ ମାନକେ ଦେଖାବି ମୋର୍ ଘରର ଆଜି କିଛି ହାଲଚାଲ। ଆଜ୍ଞା, ଚାଲଲି ମୁଇଁ ଶାଗ୍ ଆନବାର୍ ଲାଗି। ଶାଗ୍ ତ ବାପା ଟିକେ ଭଲ୍ ବସନ୍ ଖାଇବାର୍ ଲାଗି, ଆଉ ବାପା ଲାଗି ଶାଗ୍ ଟିକେ ଆନବାର୍ ଲାଗି। ବାପା କହିଲେ ଶାଗ୍ ଖାଇବେ ଆଜି କହୁଛନ୍ ଟିକେ ଭାତ୍ ଲାଗି, ଭାତରେ ଶାଗ୍ ଖାଇସନ୍। ଏଟା ଛୁଆମାନେ ଜଷ୍ଟ ଏବେ ଟ୍ୟୁସନରୁ ଆସିଲେ। ଏଟା ଟ୍ୟୁସନ ଆସିକରି ଏଟା ଖେଲା ଖୁଲି କରୁଛନ୍ ଏ ଜାଗାତିରେ। ଚାଲୁନ୍ ଯିମା, ଦେଖାବି ଆପଣଙ୍କୁ ଶାଗର କିଆରି। ଏଟା ହଉଛି ଆମର ଗାଁ ଏ। ଏଟା ବିକା ବୁକି କରସନ୍ ଏ ଜାଗାତି ବସିଥିଲେ ଏବେକା। ପଢ଼ାପଢ଼ି ବହୁତ ଭଲ୍ କରସନ୍। ହଁ, ଫଟୋ ସନ୍ ପୁରା କାଟ ପୁରାପୁରି। ବାପରେ, ଭଲ୍ ଫାଟୁଛେ ତ ପୁରା। କାଠଟା ଟିକେ ଫାଟି ନାଇଁ ପାରୁଛେ, ଟିକେ ଭଲସେ ପୁରା ମାର। ଶାଗ୍ ଆଣି। ଏଟା ଆଗେ ଆଗେ ଯାଉଛେ ଆମର ନିନି, ଏଟା ଶାଗ୍ ଦେବାର୍ ଲାଗି। ଚାଲ ବେଟା, ଚାଲ, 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 ଶାଗ୍ ଦେବୁ। ଏଟା ହେଲା ବାଇଗନ୍ ଗଛ ଲାଗିଛେ ଏଟା। ବାଇଗନ୍ ଟିକେ ଭଲସେ ଫଲା ଫୁଲି ତ ହେଇ ନି ପାରବା ତାଲି। ଭାଜି ଶାଗ୍ ଦେଉଥିଲୁ ନା। ବେଶୀ ଟିକେ ବୁଢ଼ାଟା ନାଇଁ ତୁଲବୁ ଗୋ, ଟିକେ କଇଁଲି କଇଁଲିଟା ଦିଏ, ଖାଇବାର୍ ଲାଗି ଭଲ୍ ଲାଗ୍ବା। ଇଟା ନିନି ଶାଗ୍ ତୁଲୁଛେ ଇଟା। ହଏ ଗୋ, ବେଶୀ ଡଣଗା ଡଣଗା ଶାଗ୍ ଦଉଛୁ କେ ମାଇଣ୍ଡେ। ବନେଟା ତ ପୁରାପୁରି କି ଭଲଟା ଏ। ଆମକେ ଭଲଟା ଦରକାର, ବନେଟା ଦରକାର ନାଇଁ ସେ। ଇଟା ହେଲା ଆଖୁ ଗଛ ଏଇଟା। ଭାଜି ଶାଗ୍ ଆଣି ଆସଲି। ଭାଜି ଶାଗ୍ ତ ବହୁତ ଭଲ୍ ଲାଗ୍ସି, ସେଥିର୍ଲାଗି ଖାଇବାର୍ ଲାଗି ଟିକେ ବାପା ବି କହିଲେ, ଆଉ ବାପାର୍ ଲାଗି ଆଣିଛେ ଏଇଟା। ଏଟା ଆମର୍ ନିନି ଆସିଥିଲା ସାଙ୍ଗେ ଶାଗ୍ ନେବାର୍ ଲାଗି। କିଏ ରେ ବାବୁ? ଦେବେନ୍ଦ୍ର। ତୋର ନାଁ ଦେବେନ୍ଦ୍ର କି ଦେବେନ୍ଦ୍ର ବୋ? ଦେବେନ୍ଦ୍ର। ଦେବେନ୍ଦ୍ର। ଆ, ଆ, ଆ। ଆମା। ଚାଲ ଯିବା, ଚାଲ ଯିବା, ଚାଲ ଯିବା, ଚାଲ। ଏବେ ଜଷ୍ଟ ଏଟା ଘରକେ ପହଞ୍ଚି ଗଲି ଏବେ। ମ୍ୟାଡ଼ାମଙ୍କର କଣ ଚାଲିଛି ଏଇଟା? ଇଡଲି ତରକାରୀ। ତରକାରୀ ଚାଲିଛି। ଆର ମାଙ୍କର କଣ ଚାଲିଛି ଏଇଟା? ଶାଗ ବଛା। ଶାଗ ବଛା ଚାଲିଛି ଏଇଟା। ଶାଗ କିଏ ଖାଇବାର ଲାଗି କରା ହଉଛି କି ଏଇଟା? ତମେ ଖାଇବ? ବାପାଙ୍କର ଲାଗି ଚାଲିଛି ଏଇଟା। ଆଉ ଏଇଟା ଇଡଲି ଆଉ ତରକାରୀ ଚାଲିଛି ଏଇଟା। କଣ ମ୍ୟାଡ଼ାମ, ଇଡଲି କେତେଟା ଖାଇବେ ଏଇଟା? ପାଞ୍ଚଟା ଖାଇବି। ପାଞ୍ଚଟା? ଅଧିକା ନାଇଁ ପାରନ୍ ଖାଇ? ନାଇଁ ପାରନ୍। ଅଧିକା ଖାଇ ନାଇଁ ପାରନ୍। ତ ଆପଣ କେତେଟା ଖାଇବେ, ମା? ମୁଇଁ ଏଗୁଡ଼ା ଚାରି ପାଞ୍ଚଟା ଖାଇବି। ଚାରି ପାଞ୍ଚଟା ଖାଇପାରିବେ। ଆର୍ ଆପଣ କେତେ ଖାଇବେ ଏଇଟା? ନିନି କେତେଟା ଖାଇବେ? ପାଞ୍ଚଟା ଖାଇବେ। ଚାରି ପାଞ୍ଚଟା ତ ଏକା ରହିଗଲ ରେ ପିଲେ। ମ୍ୟାଡ଼ାମଙ୍କର ଚାଲିଛି ଇଡଲି ଖୋଲା। ତରକାରୀ ତ ପୁରା ଭାରି ଭଲ୍ ଲାଗୁଛେ ଦେଖବାର୍ ଲାଗି। ଖାଇଲା ପରେ କେନ୍ତା ଲାଗ୍ବା ସେ ଜାଣି ନାଇଁ ହେବା। କେବେ କେବେ ମ୍ୟାଡ଼ାମ୍ ନୁନ୍ ବି ଟିକେ ଜହ ଲଗେଇ ଦେସନ୍। ହଁ କି ନି? ହଁ ମ୍ୟାଡ଼ାମ୍। ନୁନ୍ ଆଜି ଜହ ନି ଲାଗ୍ବା ତ ଆଜି? ଲାଗୁଛେ। ନିନି ଆଉ ସମ୍ଭାଳି ପାରିଲେ ନାହିଁ ଇଡଲି ଖାଇବା ପାଇଁ। ମୋର ପୁରା ପାଣି ବାହାରି ଆସୁଛି। ଇଡଲି ଖାଇବ ମା? ଇଡଲି ଖାଇବ ଆମ ନିନି। ଏଟା ହଉଛି ଆମର ଛୋଟ ପରିବାର। ଛୋଟ ପରିବାର ଏଟା ଖାନା ପିନା ଚାଲିଛି, ଇଡଲି ତରକାରୀ ସାଙ୍ଗେ ଚଟନି। କେନ୍ତା ଲାଗୁଛେ ରେ ପିଲେ ଇଡଲି ଚଟନି ତରକାରୀ, ଭଲ ଲାଗୁଛେ? ମତେ କିଏ ଦେବ ରେ ଖାଇବାର ଲାଗି? କାହାର ଭାଗ ମୁଇଁ ଖାଇମି କହ? ତୋର ପାସେ ତ କିଛି ନାଇଁ ନ ନିନି, ତୁଇ ତ ଆଗରୁ ଖାଇ ଦେଇଥିଲୁ। ତୋତେ ନାଇଁ ଦେବା କେଁ ମା? ଓ, ଦୁଇଟା ନାନୀ ଆଉ ଭଉଣୀ ସାଙ୍ଗେ ମିଶିକରି ଖାଉଛନ୍। ମ୍ୟାଡ଼ାମ୍ ଇଟା ନାଇଁ ଖାଇବାର୍ ଲି, ତାଙ୍କର ମୁହଁ ଟିକେ ଫୁଲି ଯାଇଛେ, ସେଥିର୍ ଲାଗି ସେ ପଛେ ପଡ଼ି ଯାଇଛନ୍ ତ ଖାଇବାର୍ ଲାଗି। ମୁହଁ ନାଇଁ ଫୁଲ, ସାଙ୍ଗେ ଅଛେ ମୁଇଁ, ଖାଇମା। ଏଟା ଏବେ ଆମେ ଖାଉଛୁ ଆମେ ଇଡଲି, ଆପଣମାନେ ବି ଖାଉନ୍। ଇଡଲି ତ ଭଲ୍ ଲାଗୁଛେ। ଆଉ ଆପଣମାନଙ୍କୁ ବି ଦେଖିକରି କେନ୍ତା ଲାଗ୍ବା ଯେ କହେବେ। ଆମେ ଏଟା ସମସ୍ତଙ୍କୁ ଦେଇ ସାରିକରି ଆମେ ଏଟା ଖାଉଛୁ ଦୁଇ ଜଣ।